ହଁ ଦର୍ଶକ ବନ୍ଧୁ, ମୁଇଁ ଆଜି ଆପଣଙ୍କର ସାମ୍ନାକେ ଖୁବ୍ ଦିନ ପରେ ଆସଲି। ଆର୍ ମୁଇଁ ଚିଅଁଟା ବୋଲିକିରି ମକେ ବି କେନ୍ ଡାକା ହାକା ନାଇଁ କରୁଥି, ମାତର୍ ମୋର୍ ଇ ବୁକା ଦାଢ଼ିନେ ମୁଇଁ କେତେ କମାଲ୍ କରିଦେଇଛେଁ, ଆପଣମାନେ ଦେଖୁଛନ୍। ସବକର୍ ହାଲତ ପତଲା କରିଦେସି ମୁଇଁ ବୋଲିଂ କରି ଆସଲେ। ଆର୍ ସବ୍ ଡରସନ୍ ସେ ଗେଲ୍‌କେ, ମକେ ତ ବଢ଼ିଆ ଲାଗ୍ସି। ତାର୍ ବେଶୀ ଲମ୍ବାଟା ହେ, ତଲେ ତଲେ ବଲ୍ ଗଣ୍ଠାକେ ସୁତରାଲେ ସେ ମାରି ନାଇଁ ପାରେ। ତାର୍ ଗଣ୍ଠା ମୁଇଁ ଖୁବ୍ ଫୁଲେଇଛେଁ, ସେ ବି ମକେ ଖୁବ୍ ଡରସି। ଆର୍ ମକେ କଲେ କଲେ ଆଏସି, ମ୍ୟାଚ୍ ଆଗନୁ କହେସି, "ଭାଇ ଦେଖ୍, ଆର୍ ମୋର୍ ଗଣ୍ଠା ନାଇଁ ଫୁଲା, ମୋର୍ ଗୁଟେ ବୋଲି ମେହେଜି, ଗୁଟେ ଦୁଇଟା ବୋଲି ପିଲା ଛୁଆ, ମୋର୍ ଖୁବ୍ କାମ୍ ପତର୍ ଥିସି, ମୋର୍ ଗଣ୍ଠାକେ ନାଇଁ ଫୁଲାବୁ" ବୋଲିକିରି ମକେ କହେସି ବୋଲିକିରି ମୁଇଁ ଖଣେ ତାକେ ସ୍ଲୋ ବୋଲିଂ ଫିନି କରିଦେସି। ସଲା ମକେ ଦେଖ, ମକେ କହେସି ସ୍ଲୋ ବୋଲିଂ କର ବୋଲି, ଆର୍ ମକେ ଛକା ମାରି ଦଉଥିସି, ଇଟା ତ ଭଲ୍ କଥା ନାଇଁ ସେ। ଆର୍ ଇଥରେ ଯଦି ମୋର୍ ହାବଡ଼େ ପଡ଼ଲା ବେଲେ ତ ତାରଟା ଫୁଟାବାଟା ଗ୍ୟାରେଣ୍ଟି ଏ ନା। ଆର୍ ପଛେ ଫୁଟି ଫୁଟା ଗଲେ ମକେ କାଁ କହେଲେ ମୁଇଁ ଆର୍ ତାକେ କାଁ ବଲତି ତାଲି, ଯାହା ହବା ଦେଖାଯିବା ହେତ୍କି ବେଲକେ। ଆର୍ ମକେ ସେ ଆସୁଛେ, କହୁଛେ ଯେ ମକେ ସ୍ଲୋ ବୋଲିଂ କର ବୋଲି, ଆରୁ ପଛେ ମକେ ଛକା ମାରୁଛେ, ଇଟା ତ ମୋର୍ ଦାଢ଼ିର୍ ଅପମାନ ହେଇଯାଉଛେ। ଠିକ୍ ଅଛେ, ଆପଣମାନେ ବି ଧ୍ୟାନପୂର୍ବକ ଖେଳନ୍, ଆପଣଙ୍କର ସାଙ୍ଗମାନଙ୍କର ଗଣ୍ଠା ଫୁଲାହାନ୍, ଫୁଟାହାନ୍, ତାପରେ ଯାଇକିରି ଆପଣ ସକ୍ସେସ୍ ହେବେ ମୋର୍ ବାଗି, ଆର୍ ମୋର୍ ଏନ୍ତି ନାଁ କମାବେ।